ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ଆଉ ଆଜି ହେଲା ଶୁକ୍ରବାର, ଆଜି ସାହେବଙ୍କର ଛୁଟି, ତ ମାନେ ଆଉ ୱିକଲି ଅଫ୍ ଡେ ଆଜିକା। ତ ଆଜିକା ତ ନାସ୍ତା ମୁଇଁ ବନେଇଛେଁ, ଏବେ ଆମେ ଖାଇମୁ, କାହିଁକି ସମସ୍ତେ ଆମର ଗଧା ବୁଡ଼ା ସରିଗଲାନ। ତ ଆଉ ଆଜି ମାନେ ସମସ୍ତେ ମିଶିକରି ହିଁ ନାସ୍ତା ଖାଇସୁଁ। ତ ସମସ୍ତଙ୍କର ଗଧା ବୁଡ଼ା ସରିଗଲାନ, ଆଉ ଏବେ ଆମେ ନାସ୍ତା ଖାଇମୁ। ନାସ୍ତା ଖାଇଲା ପରେ ମୁଇଁ ଫିର୍ ଆପଣଙ୍କୁ କିଚେନ୍ରେ ଭେଟ୍ ହେମି। ଆଉ ସେ ସକାଲୁ ଆଜି ମାର୍କେଟ ଯାଇଥିଲେ, ତ ମାର୍କେଟରୁ ଗୋଟେ ବଢ଼ିଆ ଜିନିଷଟେ ଆନିଛନ୍, ସେ ଜିନିଷଟା ମୁଇଁ ଆପଣଙ୍କୁ ଦେଖାମି। ତ ଚାଲୁନ୍ ତାହେଲେ, ଏବେ ଆମେ ନାସ୍ତା କରି ଯାଉଛେ ଆମେ, ଆଉ ନାସ୍ତା କରି ସାରିଲା ପରେ ଫିର୍ ଆପଣଙ୍କୁ ଭେଟ୍ ହେମି। ଆଉ ରହିଲା ଆଉ ଗୋଟେ ଜିନିଷ୍, ମୋର୍ ଭିଡ଼ିଓ ଯେନ୍ମାନେ ଦେଖୁଛନ୍, ଯେନ୍ମାନେ ନୂଆ ଯୁଡ଼ିଛନ୍ ମୋର୍ ସାଙ୍ଗେ, ପ୍ଲିଜ୍ ମୋର୍ ପୁରୁଣା ଭିଡ଼ିଓ ମାନେ ବି ଦେଖିବେ। ଆଉ ଯେତେବେଲେ ଆପଣ ପଛକେ ଯିବେ ନିକେ, ଭିଡ଼ିଓସ୍କେ ମାରିବେ, ଆଉ ସେନ ମାନେ ଥିସି ସବୁ ଭିଡ଼ିଓ ମାନଙ୍କୁ ଦେଖିବେ। ଆଉ ଭଲ୍ ଲାଗ୍ବା ନିଶ୍ଚୟ ଯଦି, ତାହେଲେ ବହୁତ ସାରା ପ୍ୟାର ଦେବେ, ସେୟାର କରବେ ନିଜ ନିଜର ଫ୍ୟାମିଲି ଫ୍ରେଣ୍ଡସ୍ ଭିତରେ। ସେମାନେ ନିଶ୍ଚୟ ସବସ୍କ୍ରାଇବ୍ କରିନେବେ ଆଉ ସମସ୍ତଙ୍କ ସାଙ୍ଗେ ମିଶିକି ଫିର୍ ଏନ୍ତା ସେୟାର କମେଣ୍ଟ କରବେ। ତ ଚାଲୁନ୍ ତାହେଲେ, ଏବେ ଆମେ ଯାଉଛୁ ନାସ୍ତା କରି, ଦେଖଉଛେ ଆପଣଙ୍କୁ ନାସ୍ତାରେ କାଣା ଅଛେ, କାଣା ବନେଇଛେ। ତ ସିଧା ଏଇଟା ହେଲା ମୋର୍ ବ୍ରେକଫାଷ୍ଟ। ମୁଇଁ ବନେଇଛେଁ ଚଟନି ଆରୁ ପ୍ଲେନ୍ ରୁଟି ଏ, ତାର୍ ସାଙ୍ଗେ ଟିକେ ଚନା ଅଣ୍ଡା ମସଲା ଅଛେ, ଆଉ ତାର୍ ସାଙ୍ଗେ ଗୁଟେ ନୂଆ ଫ୍ରୁଟ୍ସ, ଯେନ୍ଟା କି ଦେଖୁନ୍, ଜାମୁକୋଳି, ସେଟା ଅନା ହେଇଥିଲା। ତ ଆମେ କାଲି କିଛିଟା ଖାଇଥିଲୁ, ଆଉ କିଛିଟା ଅଛେ, ଯେନ୍ଟା କି ଏବେ ଆମେ ବ୍ରେକଫାଷ୍ଟରେ ଖାଇଦେମୁ। ତ ଜାମୁକୋଳି କେନ୍ତା କରି ଖାଏସନ୍ କହେବେ। ଆଉ ଇଟା ଦେଖୁନ୍ ଇଟା, ଆଉ କାଲି ତ ଆମେ ଯେନ୍ ଖାଇଲୁ, ଟିକେ ନୁନ୍ ଟିକେ ଆଉ କଞ୍ଚା ଲଙ୍କା ଦୁଇ ଚାରିଟା ଛୋଟ ଛୋଟ କରି କଟାକଟି କରିଦେଇଥିଲୁ, ଆଉ ମସ୍ତ ଲାଗ୍ଲା ଇଟା। ପ୍ଲେନ୍ର ଗରମ ଗରମ ରୁଟି ଅଛି, ଚନା ମସଲା, ଆଉ ଇଟା ହଉଛେ ମୋର୍ ସିକ୍ରେଟ୍ ଚଟନି। ଆଉ ଇ ଚଟନି ମୁଇଁ କେବେ ଆପଣଙ୍କ ସାଙ୍ଗେ ନିଶ୍ଚୟ ସେୟାର କରମି। ତ ଚାଲୁନ୍ ତାହେଲେ ଆମେ ଏବେ ବ୍ରେକଫାଷ୍ଟ କରସୁଁ। ସମସ୍ତେ ତାଙ୍କରଟା ଅଧା ଅଧା କରି ସାରିଲେନ, ଆର୍ ମୁଇଁ ଭିଡ଼ିଓ ଚକ୍କର୍ ଥି ରହିଯାଏସିଁ ପ୍ରାୟ ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରବାର୍ ଲାଗି। ତ କେନ୍ତା ଲାଗଲା ଆମର୍ ବ୍ରେକଫାଷ୍ଟଟା କହେବେ। ଆଉ ବ୍ରେକଫାଷ୍ଟ ସାଙ୍ଗେ ଇଟା ଯେନ୍ ଆପଣଙ୍କୁ ଯେନ୍ ଦେଖାଲି ନେଇକେ, ଇଟା ଜାମୁକୋଳି, ଜାମ୍ ବଲସନ୍ ନେଇକେ ଆମର୍ ଆଡ଼େ। ଇନ ଟିକେ ରହିକରି ଇନର୍ ଭାଷା ଟିକେ ବି ହେଇଯାଉଛେ ମଝି ମଝି। ତ ଦେଖୁନ୍, ଇଟା ବହୁତ ବଢ଼ିଆ ଲାଗ୍ସି ଆଉ ମସ୍ତ ଅଛେ ପୁରା। ଏଟା ଆମର୍ ଗଛରଟା ନୁହେଁ, ଆମର୍ ଗଛରଟା ତ ମାନେ ଗଛଟା କଟା ହେଇଛେ ଯେ ଇ ବର୍ଷ ନାଇଁ ହେଇ। ଆଉ ଯଦି ନେକ୍ସଟ ଟାଇମ୍, ଯଦି ନେକ୍ସଟ ବର୍ଷ ହେଲେ ମୁଇଁ ଆପଣଙ୍କୁ ଦେଖାମି କେନ୍ତା ପଡ଼୍ସି ଯେ। ଆଉ ଜଣେ ତ ମିର୍ଚା ଖାଇଲେ ଯେ ବଜା ବଜେଇ ପାରଲେନ, ଆପଣ ଶୁଣି ପାରୁଥିବେ ଟିକେ ବଜା ବଜେଇ। ତ ଠିକ୍ ଅଛେ ତାହେଲେ, ଆମେ ନାସ୍ତା ପତର କରସୁଁ, ଫିର୍ ଆମେ ଭେଟ୍ ହେମା, ଠିକ୍ ଅଛେ। ତ ମୁଇଁ ଆଜିର୍ ବନାମି ପଶ୍ଚିମ ଓଡ଼ିଶାର ଗୁଟେ ପୁରା ଟେଷ୍ଟି ଆଉ ଚଟପଟା ଜିନିଷଟେ। ତ ସେଟା ଆମେ ଦେଖମା। ତ ଠିକ୍ ଅଛେ, ମୁଇଁ ଏବେ ଚାଲୁଛେ। ଚାଲୁନ୍ ତାହେଲେ ଆଜି ଆମେ ବନାମା ପଶ୍ଚିମ ଓଡ଼ିଶାର ଗୁଟେ ଫେମସ୍ ତରକାରୀ, ଯେନ୍ଟା ହେଲା ଶୁଖା ଚିଙ୍ଗ୍ରି ବେସର ଝୋଲ୍। ତାର୍ ଲାଗି ମୁଇଁ ନେଇଛେଁ ଶୁଖା ଚିଙ୍ଗ୍ରି ଆଉ ଆଲୁ। ଦେଖୁନ୍, ମୁଇଁ ଏବେ ଇଟା ଶୁଖା ଚିଙ୍ଗ୍ରିକେ ବି ଟିକେ ଗରମ ପାଣିରେ ବୁତରେଇ ଦେଇଥିଲି, ଆଉ ଦୁଇଥର ଭଲ୍ କରି ଧୁଇ ଧୁଆ ଦେଇଥିଲି, ଆଉ ସେଟାକେ ଟିକେ ତେଲେ ଭାଜିଦେମି। ଆଉ ଆଲୁକେ ବି ଏନ୍ତା ଛୋଟ୍ ଛୋଟ୍ କାଟିକରି ତାକେ ଟିକେ ହାଲକା ବଏଲ୍ କରିଦେଇଛେଁ। ତ ଇଟା ମୁଇଁ ବହୁତ କମ୍ ଇଏରେ ବନଉଛେଁ, ଆଉ କାଁ କରି ଖାଲି ଦୁଇ ଜଣ ହିଁ ଖାଏମୁ। ଛୁଆମାନେ ଏତେ ନେଇ ଖାଉନ୍, ଖାଇଲେ ବାବୁ ଟିକେ ଖାଇଲେ ଖାଏବା, ସେଟା ଫେର୍ ଖାଲି ଝୋଲ୍ ଖାଏସି। ତ ତାକର୍ ଲାଗି ମୁଇଁ ଅଣ୍ଡା ତରକାରୀ କରିଦେଇଛେଁ। ଯଦି କହେବେ ତାହେଲେ ମୁଇଁ ଡିସ୍କ୍ରିପସନ୍ ବକ୍ସରେ ତାର୍ ଲିଙ୍କଟା ଦେଇଦେମି। ଆଉ ଆଜି ଅଣ୍ଡା ତରକାରୀଟା ସେୟାର ନାଇଁ କରି, ଖାଲି ମୁଇଁ ଆଜି ଆମର୍ ଫେମସ୍ ତରକାରୀ ସେୟାର କରୁଛେଁ ଆପଣଙ୍କୁ। ତ ଦେଖୁନ୍, ଏଟାକେ ମୁଇଁ ଭଲ୍ କରି ଭାଜିଦେଲି। ଆଉ ଆଜି ଯାଇଥିଲେ ମାର୍କେଟ, ତ ସେନୁ ନେଇ ଆସିଛନ୍। ତ ମୁଇଁ ଭାବଲି କି ଆଜି ଏଇଟା ଟିକେ କରିକି ଦେଖାସି ଆପଣଙ୍କୁ। କାଁ କରି ଏଇଟା ଆମର୍ ପଶ୍ଚିମ ଓଡ଼ିଶାର ସମ୍ବଲପୁରୀର ଗୋଟେ ବଢ଼ିଆ ଚଟପଟା ତରକାରୀ ଗୋଟେ। ତାରପରେ ମୁଇଁ ଆଲୁକେ ପକେଇଦେମି ଆଉ ଚିଙ୍ଗୁଡ଼ିକେ ବାହାର କରିଦେମି। ସେଥିରେ ମୁଇଁ ଏବେ ଟିକେ ଏଟା କରିକରି ପଛେ ଟିକେ ତେଲ୍ ଦେଇ ଦେଇଥିଲି, କାଁ କରି। ତ ଏବେ ଦେଖୁନ୍, ମୁଇଁ ଟିକେ ତେଲ୍ ଦେଇଦେଲା ପରେ ଆଲୁଟା ବଢ଼ିଆ କରି ଟିକେ, ଏଟାକେ ମୁଇଁ 50% ତକ୍ ସିଝେଇ ଦେଇଛେଁ। ତ ତାର୍ ଏଟା ବଢ଼ିଆ ଏବେ ଟିକେ ଭାଜି ହେଇଯିବା। ଦୁଇଟାକେ ବାହାର କରିଦେଲି। ଏବେ ଆମେ ତରକାରୀ ପ୍ରୋସେସ୍ କର୍ମା। ତ କାହା କାହାକେ ଭଲ୍ ଲାଗ୍ସି ଏଇଟା କହେବେ। ଆଉ ଗୋଟେ ନୂଆ ଡିଶ୍ଟେ ଏ, ଯଦି ଆପଣମାନଙ୍କର ଲାଗି ଯଦି କେହି ନାଇଁ କରି, ତାହେଲେ ପ୍ଲିଜ୍ ବନାବେ ଆଉ କହେବେ କେନ୍ତା ଲାଗଲା। କାହିଁକି ଆମେ ତ ଏନ୍ତା ଶୁଖୁଆ ଖାଏସୁଁ, ଆମର୍ ତ ଲୁଣି ମେଲା ଶୁଖୁଆ ନାଇଁ ଥାଏ ନା, ଆମର୍ ଟିକେ ଅଲଗା ଥିସି। ତ ମୁଇଁ ନେଇଗଲି ତେଲ୍, ତେଲ୍ରେ ଦେଇଦେଲି ସୁର୍ଷୋ, ସେ ଟିକେ ଭଲ୍ କରି ଫୁଟିଯିବା। ତାପରେ ମୁଇଁ ଦେଇଦେମି କଞ୍ଚା ମିର୍ଚା, ଆର୍ କଞ୍ଚା ମିର୍ଚା ଉପରେ ପିଆଜ୍ ଗୋଟେ, ବଢ଼େଟା ଗୋଟେ ପିଆଜ୍ କାଟିକରି ମୁଇଁ ଦେଇଛେଁ। ଏଟାକେ ବଢ଼ିଆ କରି ଟିକେ ଭାଜିଦେମା। ବଢ଼ିଆ କରି ବେଲେ ବେଶୀ ପୁରା କୁଡ଼କୁଡ଼ା ନାଇଁ କରିଦେବେ, କାଁ କରି ତାର୍ ତ ତରକାରୀ ହିଁ, ତାର୍ ଝୋଲ୍ଟା ହିଁ ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ଏଟା ଆମର୍ ଭାଜି ହେଇଯାଉଛେ। ସେ କଢ଼େଇରେ ଏକା କରିଛେଁ କି ନାଇଁ, ତ ସେଥିର୍ ଲାଗି ଟିକେ ତଲେ ଆଲୁ ଲାଗି ଟିକେ କଲା କଲା ହେଇଯାଇଛେ, ହେଲେ ପିଆଜ୍ ନାଇଁ ପୋଡ଼ବାର୍। ଏବେ ଏଥିରେ ମୁଇଁ ଦେଇଦେଲି ହଲ୍ଦି, ଆଉ ମୁଇଁ ବେସାରଟା ବାଟି ଦେଇଛେଁ। ବେସାର ମୁଇଁ ଯେନ୍ତା ବାଟ୍ସି, ଜିରା, କଞ୍ଚା ଲଙ୍କା। ଏବେ ମୁଇଁ ଦେଇଦେଲି ଟମାଟର। ଆଉ ଟମାଟର ପରେ ଟିକେ ଭାଜି କରି ନୁନ୍ ଟିକେ ଦେଇଦେମି। କା'କେ ନୁନ୍ ଟିକେ ଦେଲେ ଟମାଟର ଟିକେ ଜଲ୍ଦି ସିଝିଯିବା। ତ ମାଛ ତରକାରୀ କଲେ କାଣା କି ଆମେ ଆଗେ ବେସାର ଦଉଛୁଁ, ବେସାର ପରେ ଟମାଟର ଦେସୁଁ। ଲେକିନ୍ ଏଥି କାଣା କରସି ନା, ମୁଇଁ ଆଗେ ଟମାଟର ଦେଇଦେସି କି ଟମାଟରଟା ପୁରା ସିଝିକରି ମସଲା ସାଙ୍ଗେ ମେଲ୍ଟ ହେଇଯିବା। ତ ଦେଖୁନ୍, ମୁଇଁ ଟମାଟର ବି ଦେଇଦେଲି ଆର୍ ନୁନ୍ ବି ଦେଇଦେଲି। ତ ଏଟାକେ ଟିକେ ଭଲ୍ କରି ସିଝାବାର୍କେ ମୁଇଁ ଟିକେ ଏଟାକେ ଇହାଚିନ୍ କାଁ କରମି, ଟିକେ ଏଥି କଭର୍ ଲଗେଇଦେମି 2-3 ମିନିଟ୍ ଲାଗି। ଆରୁ ହଁ, ଯେନ୍ତା ମୁଇଁ ଆପଣଙ୍କୁ କହୁଥିଲି ବେସାର୍, ବେସାର୍ରେ ମୁଇଁ ଦେଇଛେଁ ଖାଲି ଜିରା, ସୁର୍ଷୋ, ଲେସୁନ୍ ଆଉ ମିର୍ଚା, ଆଉ କିଛି ନାଇଁ ଦେଇ। ହେତ୍କିରେ ହିଁ ଦେଖିବେ ଏଇଟା ବହୁତ ଟେଷ୍ଟି ଲାଗ୍ସି। ଆଉ ଏଇଟା ମୁଇଁ ଦେଇଦେଲି ମସଲା, ଆଉ ଏଟାକେ ଭଲ୍ କରି ମିକ୍ସ କରିଦେମା ଏଥିରେ। ଆଉ ଏଟା ଛୋଟ କଢ଼େଇଟେ କିନି ଟିକେ ଭଲ୍ କରି ଧରବାର୍ ପଡ଼୍ସି ମତେ। ଆପଣମାନେ କାଣା କାଣା ରାନ୍ଧିଲେ ସେଟା କହେବେ ନିଶ୍ଚୟ କମେଣ୍ଟରେ। ଆଉ ଦେଖୁନ୍, ଇଟା ବଢ଼ିଆ ସେ ହେଇଗଲା। ଆଉ ଏଥି ତାଙ୍କୁ ମାନେ ଆଉ ଅଧିକା କିଛି ଏନ୍ତା ଦେବାର୍ ନାଇଁ ଥାଇ, କାଁ କରି ପ୍ରାୟ ସବୁ ମସଲା ଆମେ ଦେଇ ଦେଇଛୁଁ। ଆଉ ଦେଖୁନ୍, ଟମାଟରଟା ବି ନା ପୁରା ମାନେ ମିହିନ୍ ହେଲା ମିତାନ୍ ମିଶି ଯାଇଛେ। ତ ଏଇଟା ବହୁତ ବଢ଼ିଆ ଲାଗ୍ସି। ଆଉ ଆପଣ ନିଶ୍ଚୟ ବନାବେ ଆଉ ମତେ କହେବେ କେନ୍ତା ଲାଗଲା, ଠିକ୍ ଅଛି? ଦେଖୁନ୍, ଏଇଟା ହଉଛେ ମାନେ ଝଟପଟ ରେସିପି ଆଉ ବହୁତ ବହୁତ ଟେଷ୍ଟି। ଦେଖୁନ୍, ଏଥିରେ ଆମେ ପକେଇଦେମା ଆମର୍ ଆଲୁ। ଆଲୁ ପକେଇ ସାରିଲା ପରେ ଏଟାକେ ଟିକେ ଫିର୍ ସେ କଷିଦେମା, ଠିକ୍ ଅଛି? ଦେଖୁନ୍, କେତେ ବଢ଼ିଆ। ମୁଇଁ ତ ଏଇଟା ମାନେ ସବୁବେଲେ ପ୍ରାୟ ନାଇଁ କରେ, କିନ୍ତୁ ଯେଭେ କରସି, ମୁଇଁ ଦି ଗରସା ଅତକା ଭାତ ନିଶ୍ଚୟ ଖାଏସି, କାହିଁକି ମତେ ଏଇଟା ବହୁତ ଭଲ୍ ଲାଗ୍ସି। ଦେଖୁନ୍, ଏଇଟା ପୁରା ମିକ୍ସ ହେଇଗଲା, ଆଲୁ ବି କଷା ହେଇଗଲା। ଆଉ କାଣା କହୁଛନ୍ ଫ୍ରେଣ୍ଡସ୍, ଆମର ଏଇଟା ସମ୍ବଲପୁରିଆର ପୁରା ମସ୍ତ ଡିଶ୍ଟେ କି ନାଇଁ? ତାପରେ ଏଥି ଆମେ ପକେଇଦେମା ଚିଙ୍ଗଡ଼ି। ଦେଖୁନ୍, ଚିଙ୍ଗଡ଼ିକେ ପକେଇକରି ନା ଏଟାକେ ଟିକେ ହାଲକା କଷିଦେମି। ତ ଆଜି ଆମେ ଗୋଟେ ନୂଆ ଡିଶ୍ଟେ ଦେଖଲାଁ ବୋଧେ। ଯେନ୍ମାନେ କରିଛନ୍ ଆଗରୁ ତ ସେମାନେ ଜାନିଥିବେ, କିନ୍ତୁ ଯେନ୍ମାନେ ନେଇ ଜାନି, ଯେନ୍ତା ଦେଖିଲେ ପ୍ଲିଜ୍ କରବେ। ଆଉ ସେଇ ଗିନାରେ ଏକା ମୁଇଁ ଟିକେ ପାଣି ଦେଇ ଦଉଛେଁ, ଯେତ୍କି ଦରକାର। ଦେଖୁନ୍, ଆଉ ମସଲା ମାନଙ୍କୁ ସବୁଆଡ଼ୁ ସାଇଡ଼୍ କରିଦଉଛେଁ। ସାଇଜ୍ କରି ସାରିଲା ପରେ ଯେତ୍କି ମତେ ଝୋଲ୍, ଆଉ ଏଟାକେ ନା ଟିକେ ଫୁଟାବାର୍ ପଡ଼୍ସି, କାଁ କରିକି ଚିଙ୍ଗଡ଼ି ନା ତ ତାର୍ ଟିକେ ବଢ଼ିଆ ଟେଷ୍ଟ ଆସବାର୍ ଲାଗି। ଦେଖୁନ୍, ଇଟା ଆମର୍ ପୁରା ରେଡ଼ି ହେଇଗଲା ଇହାଚେ। ତ ଆମର୍ ରେଡ଼ି ହେଇଗଲା ପୁରାପୁରି ସମ୍ବଲପୁରିଆ ଲଞ୍ଚ। ତ ଚାଲୁନ୍ ତାହେଲେ। ଆରେ ଆରେ ରହୁନ୍, ଦେଖୁନ୍ ଆମର୍ ସାହେବ୍ କାଣା କରୁଛନ୍। ସାହେବ୍ ଗାଡ଼ି ପୁଛୁଛନ୍। ତ ସେ କହିଲେ କି ମତେ 10 ମିନିଟ୍ ଲାଗ୍ବା, ଟିକେ ୱେଟ୍ କର। ତ ଠିକ୍ ଅଛେ, ତ ଆପଣମାନେ ଏନ୍ତେ ହିଁ ମତେ ଭଲ୍ ପାଇବାର୍ ଦଉଥାଉନ୍, ଆଉ ନୂଆ ନୂଆ ଡିଶ୍ ଆଉ ଟିକେ ନୂଆ କଥାବାର୍ତ୍ତା ନେଇକରି ମୁଇଁ ଫେର୍ ଆସ୍ମି ଗୁଟେ ନୂଆ ବ୍ଲଗ୍ରେ। ତବ୍ ତକ୍ ଏ ଭିଡ଼ିଓକେ ଦେଖିକରି ଏନ୍ଜୟ କରୁନ୍ ଆର୍ ଏ ଡିଶ୍ ନିଶ୍ଚୟ ବନାବେ। ଆର୍ ମୁଲୁ ଶେଷ ତକ୍ ମୋର୍ ଭିଡ଼ିଓକେ ଆପଣମାନେ ଦେଖୁଛନ୍, ସେଥିଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଏନ୍ତେ ହିଁ ମତେ ଆପଣଙ୍କୁ ଭଲ୍ ପାଇବାର୍ ଦଉଥାଉନ୍। ଆର୍ ଥରେ ମୋର୍ ଜୁହାର।